ଚୁନି ବଗର୍ତ୍ତି ଏକ୍ସିଡେଣ୍ଟରୁ ମରିଗଲା। ଇଟା ଦେଖୁନ୍, ଚୁନି ବଗର୍ତ୍ତି ଏକ୍ସିଡେଣ୍ଟରୁ ମରିଗଲା ବୋଲି ଭାଇରାଲ୍ କରିନେଲେ, ହେଲେ ଚୁନି ବଗର୍ତ୍ତି ନି ମରି ହେନ୍ତା। ଜୁହାର, ଆର୍ କେନ୍ତା ଅଛ? ଆଶା କରୁଛେଁ ଆମେ ସମସ୍ତେ ଭଲରେ ଥିବେ ବୋଲି। ଏନ୍ତା ସବୁଦିନ ଭଲ୍ ହେଇକି ଥାଉନ୍ ଆର୍ ସପୋର୍ଟ କରୁଥାଉନ୍। ଲୋକ୍ ଇଟା କହୁଛନ୍ ଯେ ଚୁନି ବଗର୍ତ୍ତି ମରିଗଲା, ଚୁନି ବଗର୍ତ୍ତି ମରିଗଲା, ଏକ୍ସିଡେଣ୍ଟ ହେଇଗଲା ବୋଲିକିରି କହୁଛନ୍। ନାଇଁ ଭାଇ, ଚୁନି ବଗର୍ତ୍ତି ନି ମରି, ଚୁନି ବଗର୍ତ୍ତି ବଞ୍ଚିଛେ। ଚୁନି ବଗର୍ତ୍ତି ଯଦି ମରି ଯାଇଥିତା ବୋଲେ ଏନ୍ତା ପ୍ରୋଗ୍ରାମ୍ ନି ଆତା, ସେ ତ ପ୍ରୋଗ୍ରାମ୍ ହଉଛନ୍। ଚୁନି ବଗର୍ତ୍ତି କେଭେ ମଲେ? ଚୁନି ବଗର୍ତ୍ତି ନି ମରି। ହଁ, ଇଟା ଏ ଯେ ଏକ୍ସିଡେଣ୍ଟ ହେଇଥିଲେ, ତାକର୍ ଘାତ ହେଇଥିଲା, ହସ୍ପିଟାଲ ନ କେତେ ଦିନ ଆଡମିଟ୍ ହେଲେ, ସେମାନେ ଆସ୍ଲେ ଘରେ ଭଲ୍ ହେଇକିରି। ଇହାଦେ ପ୍ରୋଗ୍ରାମ୍ ଯାଉଛନ୍, ଡେଲି ତାକର୍ ପ୍ରୋଗ୍ରାମ୍ ଯାଉଛନ୍। ଆର୍ ଚୁନି ବଗର୍ତ୍ତି ମରିଗଲା ବୋଲିକିରି ଯେନ୍ କହୁଛନ୍, ଇଟା ନାଇଁ, ସେ ନି ମରି। ଏନ୍ତା ଗୁଟେ ଗୁଟେ ୟୁଟ୍ୟୁବର୍ ଅଛନ୍ ଯେ ଏକ୍ସିଡେଣ୍ଟ ହେଇ ସାରିଲା ପରେ ହସ୍ପିଟାଲକେ ନେଇଥିବେ, ଆରୁ ସେଟାକେ ଯେ ବି ହଉ ମରିଗଲା, ଚୁନି ବଗର୍ତ୍ତି ଏକ୍ସିଡେଣ୍ଟରୁ ମରିଗଲା। ଇଟା ଦେଖୁନ୍, ଚୁନି ବଗର୍ତ୍ତି ଏକ୍ସିଡେଣ୍ଟରୁ ମରିଗଲା ବୋଲି ଭାଇରାଲ୍ କରିନେଲେ, ହେଲେ ଚୁନି ବଗର୍ତ୍ତି ନି ମରି। ହେନ୍ତା କରୁଛନ୍ ୟୁଟ୍ୟୁବର୍ ବାଲେ। ଗୁଟେ ଗୁଟେ ଯେନ୍ ୟୁଟ୍ୟୁବର୍ ମାନେ ଅଛନ୍, ନି ମରିବାର ପୂର୍ବରୁ ସେମାନେ ମାରି ଦଉଛନ୍ ସେଟାକେ। ସେ ଆଡମିଟ୍ ହେଇଛେ ହସ୍ପିଟାଲ ନ, ଆର୍ ନି ମରବାର ପୂର୍ବରୁ ଜଣେକେ ମାରି ନଉଛନ୍। ଦେଖି ପାରୁଥିବେ ଚୁନି ବଗର୍ତ୍ତିର, ଚୁନି ବଗର୍ତ୍ତି ଇହାଦେ ଅନ୍ ହେଇଗଲା। ତାକର୍ ପ୍ରୋଗ୍ରାମ୍ ମାନେ ଡେଲି, ଡେଲି, ଡେଲି ପ୍ରୋଗ୍ରାମ୍ ମାନେ ଯାଉଛନ୍, ଦିନ ଶୂନ୍ ନି ହେବାର୍, ସେମାନେ ପ୍ରୋଗ୍ରାମ୍ ମାନେ ଯାଉଛନ୍, ସେମାନେ ଭଲ୍ ଅଛନ୍। ସେମାନଙ୍କର୍ ବାବଦରେ ଆନିଛନ୍ ଯେ ଚୁନି ବଗର୍ତ୍ତି ମରିଗଲା। ମୁଇଁ ଗୁଟେ ଚ୍ୟାନେଲ୍ରୁ ଭିଡ଼ିଓ ଦେଖିଥିନି ଯେ ସେ ଚ୍ୟାନେଲ୍ରୁ ଆପଣମାନଙ୍କୁ ବି ଦେଖେଇ ନଉଛେଁ, ଦେଖି ପାରୁଥିବେ ସାଇଡ଼୍ରେ। ଦେଖୁନ୍, ଚୁନି ବଗର୍ତ୍ତିର ଭିଡ଼ିଓ କେନ୍ତା ଛଣା ହେଇଛେ। ଚୁନି ବଗର୍ତ୍ତି ମରିଗଲା ଆକ୍ସିଡେଣ୍ଟରୁ, ଚୁନି ବଗର୍ତ୍ତିଙ୍କର ମୃତ୍ୟୁ ହେଇଗଲା, ଏନ୍ତା ସବୁ ଲେଖା ହେଇଛେ, ଦେଖି ପାରୁଥିବେ। ସେମନକୁ କହି ନଉଛେଁ ଯେ ଭାଇ, ଏନ୍ତା ଜଣେକେ ଜିଥନ୍ ଥନ୍ ନି ମାରୁନ୍। ଜଣେ ହସ୍ପିଟାଲରେ ଆଡମିଟ୍ ହଉଥିବା, କେନ୍ ଛୋଟିଆ ଘଟଣାଟେ ହେଇଗଲେ ବି ଆପଣମାନେ କହି ନଉଛନ୍ ଯେ ଅମକା ଢିମକା ମରିଗଲା, ହେନ୍ତା ନି କରୁନ୍। ଆର୍ ହଁ ଭାଇ, ମୋର୍ ଭିଡ଼ିଓଟା ଏତେ ଥିଲା, ଯଦି ବି ଭୁଲ୍ ଭାଲ୍ ହେଇଥିବା ବୋଲେ ସାନ୍ ଭାଇ ହିସାବେ ମାଫ୍ କରବେ। ଭିଡ଼ିଓଟା ଯଦି ଭଲ୍ ଲାଗିଥିବା ବୋଲେ ଲାଇକ୍, ସେୟାର, କମେଣ୍ଟ ଆର୍ ସବସ୍କ୍ରାଇବ୍ କରବାର୍ ଲାଗି ନି ଭୁଲବେ। ଆର୍ ଯେନ୍ ମାନେ ବି ନି କରବାର୍ ତାହେଲେ ସବସ୍କ୍ରାଇବ୍, ଚ୍ୟାନେଲ୍କେ ସବସ୍କ୍ରାଇବ୍ କରିନେବେ। ଆର୍ ଯେନ୍ ମାନେ ବି ନୂଆ ହେଇକରି ପହେଲା ହେଇକରି ଚ୍ୟାନେଲ୍କେ ଆଇଛନ୍, ସେମାନେ ବି ସବସ୍କ୍ରାଇବ୍ କରିନେବେ, ଲାଇକ୍ କରବେ। ଆପଣମାନଙ୍କର ସପୋର୍ଟ ଲାଗି ଆମେ ଭିଡ଼ିଓ ବନଉଛୁଁ। ଫୁଲ୍ ସପୋର୍ଟ କରନ୍, ଲାଇକ୍, ସେୟାର, କମେଣ୍ଟ କରବାର୍ ଲାଗି ତ ଏନ୍ତା ପଇସା ନି ଲାଗେ, ଲାଇକ୍, ସେୟାର, କମେଣ୍ଟ କରିନେବେ। ଫେର୍ କା ଦେଖା ହେମା ନେକ୍ସଟ ଭିଡ଼ିଓରେ। ରହୁଛେଁ, ଜୁହାର, ଜୟ ମା ସମଲେଇ, ଜୟ କୁଶଲ। ଆମେ କୁଶଲ ମାଟିର୍ ଛୁଆ ଭାଇ, କୁଶଲ ମାଟିକେ ନେଇ ଭୁଲୁଁ।